ତ ଆଜ୍ଞା ମାନେ ଜୁହାର, ମୋର୍ ନାଁ ଅଜିତ, ଆଉ ଆପଣ ମାନକୁ ଆଜିରକା ମୁଇଁ ଆଇସିଆଇସି ବ୍ୟାଙ୍କର ଡେବିଟ୍ କାର୍ଡ କେ ଅନବକ୍ସିଂ କରି କରି ଦେଖାମି। ଯେନ୍ ଆଇସିଆଇସି ବ୍ୟାଙ୍କରେ କି ଆମେ ଆକାଉଣ୍ଟ ଖୋଲିଥିଲା ଗଲା ଥର, ଗଲା ଭିଡିଓରେ, ଯେ ଆମେ କାଣା କରିଥିଲା, ଆଇସିଆଇସି ବ୍ୟାଙ୍କରେ ଫ୍ରିରେ ଟୋଟାଲ ଅନଲାଇନ ପ୍ରୋସିଜରରେ ଆମେ ଗୁଟେ ଆକାଉଣ୍ଟଟେ ଖୋଲିଥିଲା। ଆଉ ସେ ଏଟିଏମ୍ କାର୍ଡର କାଣା ହେଇଛେ, ସରି, ସେ ଆକାଉଣ୍ଟର ଏଟିଏମ୍ କାର୍ଡ ଅଲରେଡି ଆମର ଘରକେ ପଲେଇ ଆସଲାନ, ଡେଲିଭରି କୋରିୟର ଦ୍ୱାରା ଏଇଟା ଯେନ୍ଟା କି ଡେଲିଭର ହେଲା ମୋର୍ ପାଖେ। ତ ଏଇଟା ବହୁତ କମ ଦିନେ ପଲେଇ ଆଲା, 8ରୁ 10 ଦିନ ଭିତରେ ପଲେଇ ଆଲା। ମୁଇଁ ଆପଣଙ୍କୁ 15 ଦିନ ଭିତରେ ଆସବା ବୋଲି କହିଥିଲି, ବାକି ସେତି 10 ଦିନ ଭିତରେ ହିଁ ଏଇଟା ଆମର ଘରେ ଡେଲିଭର ହେଇ ସାରଲାନ। ତ ଦେଖୁନ୍, ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ। ତ ଏଇଟା ହଉଛେ, ଦେଖୁନ୍, ଏଇଟା ହଉଛେ ସେ ଯେନ୍ଟା କି ଜିନିଷଟା, ଏଥିରେ ଡେବିଟ୍ କାର୍ଡ ଅଛେ, ତାର ସାଙ୍ଗେ ଆଉ କିଛି କିଛି ଇନଫରମେସନ ଏଥିରେ ଲେଖା ହେଇଥିବା। ତ ଏଇଟାକେ ଆମେ କାଣା କର୍ମା, ଆଜିରକା ଅନବକ୍ସିଂ କରି କରି ଆପଣମାନଙ୍କୁ ଦେଖାମି, ଏଥିରେ କାଣା କାଣା ମିଲୁଛେ ଆଉ କେତେ ଲିମିଟ ରହୁଛେ ଡେବିଟ୍ କାର୍ଡର, ଆଉ ଏଥିରେ କାଣା କାଣା ଫାଇଦା ଉଠେଇ ପାରବେ ଯେ। ତ ଯେନ୍ ମାନେ ବି ସେ ଗଲା ଭିଡିଓ କେ ନାଇଁ ଦେଖବାର, ତ ସେମାନେ ଦୟା କରି ଭିଡିଓ କେ ଦେଖି ନଉନ୍, ଆଉ ସେମାନେ କାଣା କରି ପାରବେ, ଅନଲାଇନରେ ଗୁଟେ ଆଇସିଆଇସି ବ୍ୟାଙ୍କର ଆକାଉଣ୍ଟଟେ ଖୋଲି ପାରବେ। ତ ନେକ୍ସଟ ଭିଡିଓରେ, ଆଉ ଗୁଟେ ଭିଡିଓରେ ଆପଣମାନଙ୍କୁ କହେମି ଯେ ଆପଣମାନେ କେନ୍ତା କରି ଭିଡିଓରେ କେୱାଇସି କରି ପାରବେ, ପୁରା ଫୁଲ କେୱାଇସି, ଆପଣମାନେ ଭିଡିଓ କେୱାଇସି କେନ୍ତା କରି ପାରବେ, ନେକ୍ସଟ ଭିଡିଓରେ ବି କହେମି। ତ ପହଲା ଡେବିଟ୍ କାର୍ଡର ଅନବକ୍ସିଂ ଦେଖି ଦଉଁ, କେନ୍ତା କେନ୍ତା ଅଛେ କାଣା ଯେ, ତାପରେ ନେକ୍ସଟ ଭିଡିଓ କେ ଆମେ ଦେଖମା। ତ ରଖୁଛେଁ, ଜୁହାର। ତ ଦେଖୁନ୍, ଇଟା ହଉଛେ ସେ ଆଇସିଆଇସିଆଇ ବ୍ୟାଙ୍କର ଡେବିଟ୍ କାର୍ଡ, ଆଉ ଇ ଡେବିଟ୍ କାର୍ଡଟା ମତେ 10 ଦିନ ଭିତରେ ହିଁ ଡେଲିଭର ହେଇଗଲା ଆକାଉଣ୍ଟ ଖୁଲବାର ଦିନୁ, ହେଲା। ତ ଦେଖୁନ୍, ଇଟା ଇ ପ୍ରକାର କିଛି ଆସୁଛେ, ଇତାର ପ୍ୟାକିଂ ଏନ୍ତା ହଉଛେ। ଆଉ ଚାଲୁନ୍ ଇତାର ଆମେ ବସ୍ତ୍ରହରଣ କର୍ମା। ତ ଇତାର କେ ବସ୍ତ୍ରହରଣ କଲେ ବି ହେନ୍ତା କିଛି ଇତାର ଇଜ୍ଜତ ନାଇଁ ଯାଏ, ଆପଣମାନେ ଜାନିଥିବେ। ତ ସେଥିର୍ଲାଗି ଆମେ ଡାଇରେକ୍ଟ ଇତାକେ ବସ୍ତ୍ରହରଣ କର୍ମା। ତ ଦେଖୁନ୍, ଇ ସାଇଡରୁ ଆମେ ଇତାକେ ବସ୍ତ୍ରହରଣ କର୍ମା, ଆଉ କଇଁଚି ଥି ଛକ୍ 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 କାଟିକରି ଇଟାକେ ଆମେ କର୍ମା ବସ୍ତ୍ରହରଣ। ତ ଦେଖିପାରୁଥିବେ, ମୁଇଁ ଇଟା କାଟି ନଉଛେଁ। ତ ଜରି ଟିକେ ଲଟକୁଛେ ଭାଇ, ମୁଇଁ କାଟୁଛେଁ, ହେଲା। ତ କାଟି ସାରଲା ପରେ କାଣା କର୍ମା, ଆମେ ଇଟାକେ ଖୁଲିଦେମା। ଇତାର ଭିତରେ କାଣା କାଣା ଅଛେ ଟୋଟାଲ ଦେଖାମି, ଆଉ ଇଥିରେ ଆପଣମାନେ କାଣା କାଣା କରିପାରବେ ବି କହିଦେମି। ତ ଇଟା ହଉଛେ ଯେନ୍ଟା କି ଇଥିରେ ଭିଜା ଡେବିଟ୍ କାର୍ଡଟେ ଅଛେ, ଭିଜାର ପ୍ଲାଟିନମ୍ ଡେବିଟ୍ କାର୍ଡ ଆସୁଛେ, ହେଲା। ତ "Welcome to mine, time to make it your" ବୋଲି ଲେଖା ହେଇଛେ, ଦେଖିପାରୁଥିବେ। ତ ଏଠାନେ ଦେଖିପାରୁଥିବେ, ଆଇସିଆଇସିର ବ୍ରାଣ୍ଡିଂ ଲାଗିଛେ, ଯେନ୍ଟା କି ସେଲୋଟେପ୍ ଟେ। ତ ଏଇ ସେଲୋଟେପ୍ କେ କାଣା ଆମେ ଇଟା ଅଲଗେଇ ଦେମା। ଇଟାକେ ଅଲଗେଇ ଦେଲା ପରେ ଦେଖିପାରୁଥିବେ, ବହୁତ ବଢ଼ିଆ ସିକ୍ୟୋରରେ ତାମାନେ ଇଟାକେ ଅଠା ଲଟକା ହେଇଛେ, ଯେନ୍ଥିରେ କି ତାମାନେ ଆପଣମାନଙ୍କୁ ପୁରା ସିକ୍ୟୋରଲି ମିଲିଯିବା, ଆଉ ଅଲଗା କେହି ଯେନ୍ଟା କି ୟୁଜ୍ କରି ନାଇଁ ପାରବେ। ତ ଦେଖୁନ୍, ମୁଇଁ ଏଠାନେ ଖୁଲୁଛେଁ, ଫେର୍ ବି ଖୁଲବାର୍ ନାଇଁ। ଆଉ ଚିରି ପଚି ହଉଛେ କାଗଜ, ଲେକିନ୍ ଖୁଲବାର୍ ନାଇଁ। ବଲେ ଇଟାକେ ଲାଷ୍ଟକେ ମତେ କାଟବାର୍ ପଡ଼ସି, ହେଲା। ତ ଦେଖୁନ୍, ଏଠାନେ ଭଲସେ ଖୁଲବାର୍ ବି ନାଇଁ ଇ ଜିନିଷଟା। ତ ଆମକୁ କାଣା କରବାର୍ ପଡ଼ବା? କଇଁଚିର ସହାୟତା ନେବାର୍ ପଡ଼ବା। କାଏଁ ହେଲେ ବଲେ ଇଟା ଚିରି ହଉଛେ ଆଉ ଯେନ୍ଟା କି କଟବାର୍ ବି ନାଇଁ, ଆଉ ଅଠା ବହୁତ ବଢ଼ିଆ ହିସାବେ ଲଟକା ହେଇଛେ। ତ ଦେଖୁନ୍, ମତେ ଇଟା କାଣା କରବାର୍ ପଡ଼ବା? କାଟବାର୍ ପଡ଼ବା। ତ ମୁଇଁ ଟିକେ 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 କରି କାଟି ଦଉଛେଁ, ଏର୍ ତରା ଛାଞ୍ଚଲା ବାଗିର୍ ଟିକେ ଟିକେ ଛାଞ୍ଚି ଦଉଛେଁ ଏର୍ କି, ହେଲା। ତ ଦେଖୁନ୍, ଇଟା ଛାଞ୍ଚି ସାରଲା ପରେ, ସରି, କାଟି ସାରଲା ପରେ ଇଟା ମୁଇଁ ଆପଣମାନଙ୍କୁ ଦେଖଉଛେଁ, ଭିତରେ ଏଟିଏମ୍ କାର୍ଡ ବାହାରିବା। ତ ଦେଖୁନ୍, ଇ ପ୍ରକାର ଅଛେ ଭିତରେ, ଏନ୍ତା ବାକସ ଭଲିଆ ଯେନ୍ଟା କି ଭରା ହେଇଛେ। ତ ଆମେ ଇଟାକେ କାଣା କର୍ମା, ଯେନ୍ଟା କି ଖୁଲିଦେମା। ଖୁଲି ଦେଇ ସାରଲା ପରେ ଆପଣମାନଙ୍କୁ ଡେବିଟ୍ କାର୍ଡ ଦେଖାମି। ତ ଏଥିରେ ଆପଣମାନଙ୍କୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ ହଉଛେ, ଇ ଡେବିଟ୍ କାର୍ଡରେ କାଣା କରିପାରବେ ଆପଣମାନେ? ଇଣ୍ଟରନ୍ୟାସନାଲ ଟ୍ରାଞ୍ଜାକ୍ସନ୍ କରିପାରବେ, ତାର ସାଙ୍ଗେ ଫୋନ୍ ପେ, ଯାହାର ନାଇନ ଫୋନ୍ ପେ ଖୁଲି ପାରବା, ହେଲା, ଫୋନ୍ ପେ ଖୁଲି ପାରବେ, ତାର ସାଙ୍ଗେ ଗୁଗୁଲ୍ ପେ, ପେଟିଏମ୍ ୟୁପିଆଇ, ସବୁ ୟୁପିଆଇ ଆପ୍ ଆପଣ ଏଥିରେ ଖୁଲି ପାରବେ। ତାର ସାଙ୍ଗେ ଆପଣମାନଙ୍କୁ ବହୁତ ବଢ଼ିଆ ଅଫର୍ ମାନେ ମିଲସି ଆଇସିଆଇସି ବ୍ୟାଙ୍କର ଡେବିଟ୍ କାର୍ଡରୁ। ଆପଣମାନେ ଜାନିଥିବେ ବହୁତ ଲୋକ୍ ଯେ ଆଇସିଆଇସି ବ୍ୟାଙ୍କର ଡେବିଟ୍ କାର୍ଡରୁ କେତେ କେତେ ଅଫର୍ ମିଲସି ଯେ ବହୁତ ଲୋକ୍ ଜାନିଥିବେ, ହେଲା। ତ ଇ ଅଫର୍ ମାନେ ଆପଣମାନେ ଏଥିର ଲାଭ ଉଠେଇ ପାରବେ। ତ ଆଇସିଆଇସି ବ୍ୟାଙ୍କର ଡେବିଟ୍ କାର୍ଡରୁ ଆପଣମାନେ ଆମାଜନ୍, ଫ୍ଲିପକାର୍ଟରୁ ବହୁତ ଅଫର୍ ପାଇ ପାରବେ। ତ ଦେଖିପାରୁଥିବେ, ଇତାର କିଛି ପିକ୍ଚରଟା ଇ ପ୍ରକାର ଦେଖା ଦେସି। ଆଉ ଆପଣମାନଙ୍କୁ ଡାଇରେକ୍ଟ ଡେବିଟ୍ କାର୍ଡ ବି ଦେଖାମି, ଆଉ ଡେବିଟ୍ କାର୍ଡର ନମ୍ବର ମାନେ ବି ଦେଖେଇଦେମି ଯେ ଆପଣମାନେ ଟ୍ରାଞ୍ଜାକ୍ସନ୍ କରିପାରବେ। ମୋର୍ ଏଥିରେ ସିଭିଭି ବି ଦେଇଦେମି, ଆଉ ଆପଣମାନଙ୍କୁ ଇୟର୍ ବି ଦେଇଦେମି, ଆଉ ଡେବିଟ୍ କାର୍ଡର ନମ୍ବର ସବୁ ଦେଖେଇଦେମି ଯେ ଆପଣମାନେ କାଣା କରିପାରବେ, ଯେନ୍ଟାକି ଟ୍ରାଞ୍ଜାକ୍ସନ୍ ବି କରିପାରବେ। ହେଲା, ତ ଆପଣମାନଙ୍କୁ ଟୋଟାଲ ଦେଖେଇ ଦଉଛେ ମୁଇଁ। ଦେଖୁନ୍, ଇ ଜାଗାରେ ଅଛେ ଆମର ଯେନ୍ଟାକି ଡେବିଟ୍ କାର୍ଡ। ତ ଏଠାନେ ନମ୍ବର ଦିଶି ଯାଉଥିଲା, ମୁଇଁ ସେଟାକେ ଟିକେ ଢାପି ଦେଇଛେ। ତ ଆପଣମାନଙ୍କୁ ଦେଖଉଛେ, ଆପଣ ଟିକେ ୱେଟ୍ କରୁନ୍, ଆପଣମାନଙ୍କର ଠାନକେ ଯେନ୍ଟାକି କାଣା ଆସିଯିବା, ଡେବିଟ୍ କାର୍ଡ। ଏଥିରେ ବହୁତ ବଢ଼ିଆ ଫାଇଦା ମାନେ ଅଛେ। କାଁ ହେଲେ ବଲେ ଦେଖୁନ୍, ଇଟା ହଉଛେ ପ୍ରାଇଭେଟ୍ ସେକ୍ଟର ବ୍ୟାଙ୍କ, ଯେନ୍ଟାକି ଇଣ୍ଡିଆର ଏକ ନମ୍ବର ପ୍ରାଇଭେଟ୍ ସେକ୍ଟର ବ୍ୟାଙ୍କ ବୋଲି ବି ଆମେ କହିପାରମା। ଏଥିରେ ବହୁତ ବଢ଼ିଆ ଅଫର୍ ମାନେ ଆସି, ସେଥିର୍ଲାଗି ଆପଣମାନେ ଇ ଆକାଉଣ୍ଟରେ ନିଶ୍ଚୟ ଖୁଲୁନ୍। ଆଉ ଇଟା ମାଇନ୍ ଆକାଉଣ୍ଟ ଏ, ଯେହେତୁ ଫ୍ରି ଆକାଉଣ୍ଟ ଏ, ଆଉ ଏଥିରେ କିଛି ବାଲାନ୍ସ ଆପଣମାନଙ୍କୁ ମେଣ୍ଟେନ୍ କରବାର୍ ନି ପଡ଼େ, ନା ଚାର୍ଜ ଲାଗ୍ବା ଏଟିଏମ୍ କାର୍ଡର, କିଛି ଚାର୍ଜ ନାଇଁ, ଜିରୋ ଚାର୍ଜରେ ଆପଣମାନେ ଯେହେତୁ ଏଟାକେ ଆପ୍ଲାଏ କରିପାରଛନ୍ ଡେବିଟ୍ କାର୍ଡ, ହେଲା। ବେଷ୍ଟ ଡେବିଟ୍ କାର୍ଡକେ ମୁଇଁ ଇଟା କହିପାରମି। କାଏଁ ହେଲେ ବୋଲେ ଅଲଗା ବ୍ୟାଙ୍କର ଆକାଉଣ୍ଟ ଯଦି ଆମେ ଖୁଲମା ବେଲେ ବିନା ବାଲାନ୍ସ ଡିପୋଜିଟ୍ କରି କରି, ବିନା ପଇସା ଡିପୋଜିଟ୍ କରି କରି କିହେ ବି ତାମାନେ ଡେବିଟ୍ କାର୍ଡ ନେଇ ଦିଅନ୍, ହେଲା। ପ୍ରାଇଭେଟ୍ ସେକ୍ଟର ବ୍ୟାଙ୍କରେ କିହେ ବି ନେଇ ଦିଅନ୍, ପେମେଣ୍ଟ ବ୍ୟାଙ୍କରେ ଦେଇ ଦେସନ୍, ଲେକିନ୍ ଇଥିରେ ନେଇ ଦିଅନ୍। ଦେଖିପାରୁଥିବେ, ଫ୍ରିରେ ଇଟା ଡେବିଟ୍ କାର୍ଡ ମିଲିଯାଇଛେ। ଆଉ ଦେଖୁନ୍, ମୁଇଁ ଇଟାକେ ଅଠାରେ ଲଟକେଇ ଦେଇଛେ, ନମ୍ବର ଦେଖାମି ବୋଲୁଥିଲି, ପାସରି ଦେଲି। ତ ନମ୍ବର ନି ଦେଖେ, ଗଲା ଥର ଦେଖେଇଦେମି, ଆର୍ ଥରେ ଅଧେ ହେଲେ ଆପଣଙ୍କୁ ଯେନ୍ଟା କି ଦେଖେଇ ନେମି। ଆଉ ଏଠାନେ ମୋର୍ ନାଁ ଅଛେ, ତାର୍ ସାଙ୍ଗେ ଇୟର୍ ଆଉ ଯେନ୍ଟା କି ଦେଖିପାରୁଥିବେ ଭ୍ୟାଲିଡ୍ ଥ୍ରୁ କେତେ ଅଛେ ଆଉ ଭ୍ୟାଲିଡ୍ ଟିଲ୍ କେତେ ଅଛେ, ଟୋଟାଲ୍ ଦେଖେଇ ଦଉଛେ। ତାର୍ ସାଙ୍ଗେ ଏଠାନେ ଦେଖିପାରୁଥିବେ CVV number ବି ଆପଣମାନଙ୍କୁ ଦେଖେଇନେଲି, ଆପଣ ଦେଖିଦଉନ୍ ସବୁ କିଛି, ଆଉ ଆପଣମାନେ ଟ୍ରାଞ୍ଜାକ୍ସନ୍ଟା କରିପାରବେ, ଆଉ ଯାହା ଘିନବାର କଥା ଘିନି ପାରବେ, ହେଲା। ତ ଇଟା ଇଥର ଷ୍ଟ୍ରଙ୍ଗ କେତେ ଅଛେ, ଇଟାକେ ଆମେ କାଣା କର୍ମା, ଇଟାକେ ତଲେ ପିଟି ଦେଖମା, ହେଲା। ତ ତଲେ ଇହାଦେ ମୁଇଁ ପିଟମି, କେତେ ଷ୍ଟ୍ରଙ୍ଗ ଅଛେ, ଭାଙ୍ଗବା କି ନି ଭାଙ୍ଗି ଯେ ଟୋଟାଲ୍ ଦେଖେଇଦେମି। ତ ଏଠାନେ ନାଇଁ, ପୁରା ମାର୍ବଲ ତଲେ ପିଟିଦେମି, ସରି, ମାର୍ବଲ ନାଇଁ, ଟାଇଲ୍ସ ତଲେ ମୁଇଁ ପିଟି କରି ଆପଣମାନଙ୍କୁ ଦେଖାମି, ହେଲା। ତ ଦେଖୁନ୍ କେନ୍ତା ପିଟା ହଉଛେ ଯେ, ହେଲା। ତ ଇ ହିସାବେ ଆପଣମାନଙ୍କୁ ପିଟି କରି ବି ଦେଖାଲି, ତ ଭାଙ୍ଗବାର ବି ନାଇଁ।